ଆମେ ମେହେର୍ ମାନେ ନା ଦୀପାବଲି ଦିନେ ସିଝା ମଡ଼ା ବନାସୁଁ। ଆପଣମାନେ ବନାସ କି ନି ଯେ କମେଣ୍ଟ କରିକିରି ନିଶ୍ଚୟ କହେବେ। ତ ସିଝା ମଡ଼ା ତ ଆମେ ଇଟା ଇଟଲି ଛାଞ୍ଚରେ ସିଝାମୁ, ଯେନ୍ଥିର୍ ଲାଗି ମା ସବୁଆଡ଼େ ତେଲ୍ ଦେଇ ଦଉଛନ୍। ଆଉ ଇଟା ଦେଖୁନ୍, ବନା ହେଲାନ ମଡ଼ା ଅଧାଟିଆ ଆଉ ଅଧା ପିଠ୍ ଅଛେ, ବନାବାର୍ ଅଛେ, ପଛେ ବନାମା ବଏଲେ ମା। ପୂଜା ପାଠ୍ କରିସାରମା, ତାପରେ ପଛେ ବନାମା, ଏତ୍କିକେ ପହେଲା ବନେଇ ଦେଇଥୁଁ ବଏଲେ। ଆଉ ତେଲ୍ ଦେଇଦେଲେ, ତାପରେ ଇଟା ଗୁଟେ ଗୁଟେ କରି ମଡ଼ାକେ ଦେଇ ଦଉଛନ୍। ଏନ୍ତା କରି ବନାସନ୍, ଭଲ୍ ଲାଗ୍ସି, ପୁରା ମସ୍ତ ଲାଗ୍ସି। ସୋଜ୍ ବେଲେ ତ ନାଇଁ ବନାବା ସିଝା ମଡ଼ା, ସୋଜ୍ ବନାଲେ ତ ଛାନି କରି କରୁଛୁଁ, ବାକି ଦୀପାବଲି ଦିନେ ଏନ୍ତା ଆଏ ଯେ ଆମେ ସିଝା ମଡ଼ା ବନାସୁଁ, ବହୁତ୍ ଭଲ୍ ଲାଗ୍ସି। ତାପରେ ଦେଖ, ଏତେ ବାଞ୍ଚିଛେ ତାହେଲେ ବନାବାର୍ ଲାଗି, ଇଟା ପୁର୍ ଟିକେ କମ୍ ହେଲା ନା, ହେଥିର୍ ଲାଗି ବି ନାଇଁ ବନାଲୁ। ପଛେ ଟିକେ ନଡ଼ିଆ ମଗାମା ଆଉ ନଡ଼ିଆ ମିକ୍ସ କରିଦେମା, ବନାମା ବଏଲେ ମା। ତ ମୁଇଁ ବି ଠିକ୍ ଅଛେ ବଏଲି, ଆଉ ମତେ କହେଲେ କି ରନ୍ଧା ବଢ଼ାକେ ବି ଷ୍ଟାର୍ଟ କରିଦେ, ପଛେ ତାପରେ ଫୁଟୁ ଫୁଟା ହଉଥିବ ବେଲେ ହଦ୍ରିବୁ ଫେର୍ କରବାର୍ ଲାଗି ବଏଲେ। ତ ମୁଇଁ ବି ହଁ, ହଁ, ଠିକ୍ କହୁଛ ଗା ବଏଲି ଆଉ ଠିକ୍ କହୁଛନ୍ ବଏଲି। ଆଉ ଫଟାଫଟ୍ ମୁଇଁ ବି ଆଲୁ କାଟିଦେଲି। ଆଉ ଆମେ କାଣା କହେମି କେଁ, ଦୀପାବଲି ଦିନେ ପିଠା ମଡ଼ା ଖାଇକି ପୁରା କେନ୍ତା ଲାଗିଯାଏସି ନା ମୁହୁଁଟା, ତ ରାତି ପଖାଲ୍ ମୁଠି ଖାଇଲେ ଭଲ୍ ଲାଗ୍ସି, ହେଥିର୍ ଲାଗି ମୁଇଁ ପଖାଲ୍ କର୍ମି ରାତି, ଆଉ ଆଲୁ ସନ୍ତୁଲି ଦେମି, ତାପରେ ଟମାଟର୍ର ଖଟ୍ଟା କରିଦେମି, ମସ୍ତ ସୁର୍ସୋ ମିର୍ଚା ସରସର୍ କରିକିରି। ତ ଏନ୍ତା କରି ଆମେ ଦୀପାବଲି ଦିନେ ପଖାଲ୍ ଖାଏସୁଁ। ହେନ୍ତା ଭାବିକିରି କହ, ପିଠା ମଡ଼ା ଖାଇକିରି ମୁହୁଁଟା ଅସ୍କଟ୍ ଲାଗିଯାଏସି ନା, ହେଥିର୍ ଲାଗି। ତ ଇଆଡ଼େ ଦେଖ, ଟମାଟର୍ ବସିଛେ ମସ୍ତ, ମିର୍ଚା ସୁର୍ସୋ ସରସର୍, ସାଇଡ୍ ଆଡ଼େ ଆମର୍ ମଡ଼ା ସିଝୁଛେ, ଆଉ ଆଲୁ କାଟିକରି ଏନ୍ଛେଁ, ମତଲବ୍ ଟମାଟର୍ ହେବା, ତାପରେ ମୁଇଁ ଆଲୁକେ ସନ୍ତୁଲି ଦେମି। ପୁରା ସାଦା ସିମ୍ପଲ୍, ମସଲା ମୁସଲି କିଛି ନାଇଁ, ସବୁ ସିମ୍ପଲ୍ ହିସାବେ କରାହେବା। ପଖାଲ୍ ସାଙ୍ଗେ ପୁରା ମସ୍ତ ଲାଗ୍ବା। ଆଲୁ ଦେଖ, ଆଲୁର ଛିଲ୍କା ବି ନାଇଁ ଅଲଗେଇ, ହେନ୍ତେ କାଟି ଦେଇଛେଁ ଲମ୍ବା ଲମ୍ବା କରିକିରି। ତାପରେ ଖଟା ବି ରେଡି ହେଇଗଲା, ଇଆଡ଼େ ମୁଇଁ ଆଲୁ ବି ଚପେଇ ଦେଲିନ। ତାପରେ ଚାଲ, ମୋର୍ ଜେଠେନ୍ କାଣା କରୁଛନ୍ ଦେଖମା। ଗାଁ ଖୁନ ସେ ରଙ୍ଗୋଲି ବନଉଛନ୍। ସଭେ ସମସ୍ତଙ୍କର୍ କାମରେ ବିଜି ଥିଲେ, ମୁଇଁ ରନ୍ଧା ବଢ଼ାରେ ବିଜି ଥିଲି, ନାନୀ ଇଆଡ଼େ ରଙ୍ଗୋଲି କାଟୁଥିଲେ, ମା ବି ସିଆଡ଼େ ମଡ଼ା ଯେନ୍ ହେଲାନ ନା, ସେଟାକେ ଅଲଗା ଅଲଗି କରୁଥିଲେ। ତ ସମସ୍ତେ ସମସ୍ତଙ୍କ କାମରେ ବିଜି ଥିଲେ, ମୁଇଁ ସମସ୍ତଙ୍କର ଟିକେ ଟିକେ ଭିଡିଓ କରିଦେଲି। ତ ଦେଖ, ଆମର୍ ମଡ଼ା ବି ମସ୍ତ କରି ସିଝିଗଲା। ଆଉ ଟିକେ ଥଣ୍ଡା ହେଲା ପରେ ଅଲଗାବେ ନା ଭଲ୍ ହେସି, ଆଉ ଗରମ ଗରମ ଥିବା ଅଲଗେଇ ଅଲଗେଇ ଦେଲେ ଫାଟି ଫାଟି ଯିବା ନା, ହେଥିର୍ଲାଗି ଟିକେ ଥଣ୍ଡା ହେଲା ପରେ ମା ଏଟା ଆଛନି ଅଲଗାବେ ଗୁଟି ଗୁଟି କରି। କେତେ ବଢ଼ିଆ ସିଝିଛେ ଦେଖ। ଆଉ ଆପଣମାନଙ୍କୁ ଭଲ୍ ଲାଗ୍ସି କି ନି ସିଝା ମଡ଼ା ଯେ କମେଣ୍ଟ କରବେ ଆଉ କହେବେ। ମତେ ତ ବଡ଼ା ବଢ଼ିଆ ଲାଗ୍ସି, ଭଲେ ମତେ ଛାନ୍ଲାଟା ଭଲ୍ ନାଇଁ ଲାଗେ। ତାପରେ ମା ଏଟା ଦିଆଲି କାଞ୍ଚି ବହରଉଥିଲେ ତେଲ୍ ଦେବାର୍କେ। ଆଉ ଇଆଡ଼େ ନାନୀ ଦେଖୁନ୍, କମ୍ପ୍ଲିଟ୍ ହେଇ ବସିଥିଲାନ, ପୁରା ନାଇଁ ହେଇଥି, ଆଉ ବି ବାଞ୍ଚିଥିଲା। ଇଟା ଦେଖୁନ୍, ଆହାଚିନି କମ୍ପ୍ଲିଟ୍ ହେଲା, ହାପି ଦିୱାଲି ଲିଖ୍ଲା ପରି। ତାପରେ ମୁଇଁ ମୋର୍ କାମ୍ କୁମା ସବୁ ସର୍ଲା, ତାପରେ ମୋର୍ କ୍ୱାର୍ଟର୍କେ ଆଇଲି, ରେଡି ଫେଡି ହେଇଗଲି। ଆଉ ପୂଜା କରବାର୍କେ ନାଇଁ ପଡ଼େ, କାଏଁଯେ କି ଆମର୍ ବାପା ପୂଜା କରସନ୍ ନା ଦୀପାବଲି ଦିନ, ଆମେ ଖାଲି ଯାଏସୁଁ, ମୁଡ଼ିଆ ଗୁଟେ ଗୁଟେ ମାରିକରି ଆଏସୁଁ। ତ ଆହାଚିନି ଦିଆ ଜଲାବାର୍ ଥିଲା, ଯେନ୍ଟା କି ବିଲକୁଲ୍ ବି ଦିଆ ନାଇଁ ଜଲୁଥେ, ପୁରା ଏତେ ଜୋର୍ ପବନ ଦଉଥିଲା ଯେ ନି, ସବୁ ଦିଆ ଲିଭି ଯାଉଥିଲା। ବେଲେ ବାପା ଆଉଛନ୍, ଦିଅ ମୁଇଁ ଜଲେଇ ଦେମି ବେଲେ ଜଲାଲି, ତାଙ୍କର୍ଟା ବି ପୁରା ଲିଭି ଯାଉଥିଲାନ। ଇଥର ବାକି ଦୀପାବଲି ହେତେ ମଜା ନାଇଁ ଲାଗଲା, କେନ୍ତା ଯିବା, ଆଉ ବରଷ୍ ମାନକେ ମତେ ବେଶୀ ମଜା ଲାଗ୍ସି। ତାପରେ ଇଟା ଦେଖୁନ୍, ଦୁହି ଆଇ ନାତେନ୍କେ କେନ୍ତା ସୁରସୁରି ଉଡ଼ାଉଡ଼ି ହଉଛନ୍। କାଣା ସୁରସୁରି ବୋଲସନ୍ ନା କି କାଣା ବୋଲସନ୍ ଯେ, ଆମର୍ ଇନେ ଟିକେ ନାଚି ଦିଏ ବେଲେ, ମା ଜିରା ଟିକେ ନାଚି ଦଉଥିଲା। ତ ଏନ୍ତା ଥିଲା ଭିଡିଓଟା, ଆପଣମାନଙ୍କୁ ଭଲ୍ ଲାଗିଥିବା ବେଲେ ଲାଇକ୍ କରବେ।